ହ୍ୟାଲୋ, ବଡ଼ମାନକୁ ଜୁହାର, ସାନମାନକୁ, ମୋର ସାଙ୍ଗମାନକୁ ହାଇ, ହ୍ୟାଲୋ। ସଭେ କେନ୍ତା ଅଛ? ଆଶା କରୁଛେଁ ପୁରା ବଢ଼ିଆ ଥିବ। ଆଉ ଆମେ ବି ଭଲ୍ ଅଛୁଁ। ଆଜକା ଦିନ ହେଇଗଲାନ, କାଁ ବାର, ଗୁରୁବାର। ଆଉ ଆଜକା ଗୁଟେ ଜିନିଷଟେ ବନାମା, ପାତଲଘଣ୍ଟା ଚୁଟଚୁଟା ବନାମା, ସୁରଷୋ ବେସର ଦେଇକିରି। ଆଉ ତାର୍ ଲାଗି ମୁଇଁ କେନା କେନା କରୁଛେଁ, ମତେ କାଣା କାଣା ଦରକାର, ଆସ ଦେଖଉଛେଁ। ଆଉ ଫ୍ରେଣ୍ଡସ୍ ଦେଖ, ଏଇରେ ପାତଲଘଣ୍ଟା ଖଟା କରବାର୍ ଲାଗି ମୁଇଁ ପାତଲଘଣ୍ଟାକେ ତିନିଟା ପାତଲଘଣ୍ଟା, ବଡ଼ ବଡ଼ଟା ଯୁଡ଼େ ଆଉ ସାନଟା ଗୁଟେ ପାତଲଘଣ୍ଟା ଏନ୍ତା କରି ଏଇଟା କାଟି ଆନିଛେଁ। ଏଇରେ ଦେଖ। ଆଉ ତାପରେ ଇହାଦେ କଢ଼େଇ ବି ମୋର୍ ପାଖେ ରଖିଛେଁ, ଏଇରେ ଦେଖ। ଆଉ କଢ଼େଇକେ ସାଇଡ୍ ଆଡ଼େ ଦେଇନେମା। ତାପରେ କିନି ଇଥୁ ସେ ପାତଲଘଣ୍ଟାକେ ଯେନ୍ ଧୋଇକିରି ଆନିଥିଲି, ପକେଇଦେମା କଢ଼େଇଥୁ। ଯେନ୍ ମାନେ ପାତଲଘଣ୍ଟା ଯାହାର ଘରେ ବେଶୀ ଲୋକ୍ ଅଛନ୍, ବେଶୀ ପାତଲଘଣ୍ଟା ବି ନେଇକିରି କରିପାରବ। ଆଉ ଇଟା ହେଲା କଞ୍ଚା ମିର୍ଚା, ଇଟା ଧୁଇକିରି ଆନି ପକେଇଥିଲି। ଇଟା ଅଦା, ଏ ଦେଖ, ଇଟା ଅଦା। ଆଉ ଇଟା ହେଲା ଗୁଟେ ଉଏଲ, ଇଟା ଦୁଇ ଖଣ୍ଡ ଆମୁଲ, ଏନ୍ତାଟା। ଆଉ ଚଲୋ, ଇଟାକେ ବି ଇଥୁ ଦେଇଦଉଁ। ସଲି ଯାଉଛି। ଏ ଦେଖ, ଏନ୍ତା ଇଟା କାଟି ନେଲି। ତାପରେ ଇଟା ଅଦାକେ ବି କାଟିଦେମା ଆଉ ତାର ଛୋଟଲାକୁ ଛଡ଼େଇ ନେମା। ଇଟା ତାର ଛୋଟଲା ମାନକୁ ବି ଛଡ଼େଇ ନେଲି ନ, ଏଇ ଦେଖ। ଅଦାକେ ବି ନି ଏନ୍ତା କରି ଇଟା ଠେସି ନେମା। ଏ ଦେଖ। ତାପରେ ଇହାଦେ ଉଏଲକେ କାଟମା। ଆଉ ଦିନେ ତ ମୁଇଁ ସାଧା ପାତଲଘଣ୍ଟା କରିଥିଲି, ହଳଦୀ ଦେଇକିରି ଯେ ସେଟା ଦେଖେଇଥିଲି। ଏଇଟା ସୁରଷୋ ବେସର ଦେଇକିରି କର୍ମା। ଦେବଗଡ଼ ସାଇଡ୍‌ରେ ସଭେ ଇଟା କରିକିରି ଖାଉଥିବେ ପାତଲଘଣ୍ଟା ଚୁଟଚୁଟିଟା, ଏନ୍ତା କରିକିରି ଇଟା। ଇଟା ମୋର୍ ଶାଶୁ ଆଘ ବହୁତ କରୁଥିଲେ, ଏନ୍ତା ଇଟା ତାକର୍ ନୁ ଶିଖିଛେଁ ମୁଇଁ। ଓ, ଇହାଦେ ଉଏଲକେ ପକାମା। ତାପରେ ଇଥୁ ଇଟା କିନି ସୁରଷୋ, ଲେସୁନ ଆଉ ମିର୍ଚା ଗୁଟେ, ହେତ୍କିକେ ଦେଖ କେତେ ସୁନ୍ଦର ଚିକନ କରି ବାଟି ଆନିଥିଲି ମୁଇଁ ସୁରଷୋ ବେସର। ତାପରେ ଇଥୁ ଦେମା ସୁରଷୋ ଯେତ୍କି ଲାଗ୍ବା, ବେଶୀ ନାଇଁ ଦଉଁ, ପିତା ଲାଗ୍ବା, ଖାଇ ବି ନାଇଁ ହୁଏ। ଆଉ ତାପରେ ଇଥୁ ଦେମା ହଲ୍ଦି। ଉଏଲ କାଟଲେ ପୁରା ଆଁଖ୍ ମାନେ ଜଲେଇ ହେସି ରେ ବା, ପୁରା ଆଁଖୁ କେତେ ପେନ୍ ବାହାରୁଛି ଯେ। ଏନା କହୁନ, ଇନ ବଇଛେଁ ଆଉ କେତେ ପେନ୍ ବାହାରୁଛି। ତାପରେ ଦେମା ନୁନ୍ ଯେତ୍କି ଲାଗ୍ବା। ତାପରେ ଇଥୁ ଦେମା ସୁରଷୋ ତେଲ୍। ରାନ୍ଧା ବେଲକି ଯେତ୍କି ଦେଇଥିତା କି ନି, ଇଟା ହେତ୍କି ଦେମା, ନାଇଁ ହେଲେ ଗ୍ୟାସ୍ ନୁ ବସେଇ ନେଲେ ପୁଡ଼ି ବି ଯାଇପାରେ। ତାପରେ ଦେମା ଇଥୁ କଲର୍ ମିର୍ଚା, କଲର୍ ମିର୍ଚା। ଇଟା ସବୁକେ ଘାଣ୍ଟି ନେମା। 5 ମିନିଟ୍ ଲାଗି କିନି ଇଟାକେ ରହେବାର୍‌କେ ଦେମା। ଯେନ୍‌ମାନେ ଆମୁଲ ନାଇଁ ଖାନ୍, ଆମୁଲ ନାଇଁ ଦେଲେ ବି ଚଲବା। ଯେନ୍‌ମାନେ ଆମୁଲ ନାଇଁ ଖାନ୍, ମିର୍ଚା ନାଇଁ ଖାନ୍, ଏନ୍ତା ମାନେ ସ୍କିପ୍ ବି କରିପାରିବେ। ଆଉ ଏଇଟା ଟିକେ ବାଗିର୍ ରହେଲା ପରେ କିନି, ଇଥିରୁ ଲେସିଙ୍ଗା ପତର ଆନିଥିଲି ମୁଇଁ। ଲେସିଙ୍ଗା ପତରକେ ଦେଇନେମା। ଲେସିଙ୍ଗା ପତର ଦେଲେ କିନି ବଢ଼ିଆ ବାସ୍ନା ହେସି, ମହକିସି, ପୁରା କେଡ଼ନି ସୁନ୍ଦର ମହକିସି। ତାପରେ ଇଟାକେ ଆସ ଗ୍ୟାସ୍ ନୁ ବସାମା। ଇହାଦେ ଇଟା ଦେଖ, ଗ୍ୟାସ୍ ନୁ ବସେଇ ନେଲି, ତାପରେ ଗ୍ୟାସ୍‌କେ ଲଗାମା। ଗ୍ୟାସ୍ ଲଗାଲି। ତାପରେ ଏଇଥୁ କିନି ଜଷ୍ଟ ଟିକେ ବାଗିର୍ ପାଏନ୍ ଦେମା, ଯେତ୍‌କି ଆମର ପାତଲଘଣ୍ଟାଟା ସିଝବା। ତାପରେ ଇହାଦେ ଇଟାକେ ଘାଣ୍ଟି ନେମା ଟିକେ ବାଗିର୍। ଆଉ ଇଟାକେ ଇହାଦେ ଧନିଆ ପତର ଥିଲେ ଧନିଆ ପତର ବି ଏକା ସାଙ୍ଗେ ଦେଇନେବ। ମୋର୍ ଧନିଆ ପତର ନାଇଁ ଥିଲା, ଧନିଆ ପତର ନାଇଁ ଦେଇନ। ଆଉ ସବୁ ଦେଇଦୁଆ ନେଇକିରି ଇହାଦେ ଇଟାକେ ଡାଲି ନେମା। ଆଉ ଗ୍ୟାସ୍‌କେ ଲୋ ନୁ ଟିକେ ହାଇ ରଖମା। ଠିକ୍ ଅଛେ ଫ୍ରେଣ୍ଡସ୍, ତାପରେ 5 ମିନିଟ୍ ହେଇସାରୁ, ଫିର୍ ଦେଖମା। ଇହାଦେ ଦେଖମା, 5 ମିନିଟ୍ ହେଇଗଲାନ। ଏ ଦେଖ, ଅଧା ଅଧା ସିଝି ଆସଲାନ ଏଟା ପାତଲଘଣ୍ଟା ମାନେ। ଏଟା ଆଉ 10 ମିନିଟ୍ ଗ୍ୟାସ୍‌କେ ଲୋ ଫ୍ଲେମ୍‌ରେ ରଖିକିରି ଏଟାକେ ଡାବି ନେମା ଇହାଦେ ଫେର୍। ତାପରେ ଫେର୍ 10 ମିନିଟ୍ ପରେ ଦେଖମା। ଇହାଦେ ଫ୍ରେଣ୍ଡସ୍, 10 ମିନିଟ୍ ହେଇଗଲାନ। ଆଉ ଆସ ଦେଖମା କେତେ ଦୂର ହେଲା ଆମର୍ ପାତଲଘଣ୍ଟା। ଇଏ ଦେଖ, ପୁରା ଶୁଖା ହେଇଗଲାନ। କେନ୍ତା ଗଲା। ଜଷ୍ଟ ଟିକେ ପାଏନ୍ ଦେଇଥିଲି। ଆଉ ଏଥିରେ କିନି ପୁରା ସିଝି ଗଲାନ, କେତେ ସୁନ୍ଦର ଦେଖ, ମୋର୍ ସବୁ ପାତଲଘଣ୍ଟା ଅଏଲ୍ ମିଶି ଗଲାନ ସବୁ। ଯେତ୍କି ଜିନିଷ୍ ମାନେ ଦେଇଥିଲି, ଅଏଲ୍, ପାତଲଘଣ୍ଟା, ମିର୍ଚା, ଆମୁଲ ସବୁ। ଏବେ ଦେଖ, ଇଟା କିନି ଯାହା ଯେନ୍ ଯେନ୍ ଆଇଟମ୍ ମାନେ ବି ହଉଛେ କିନି, ଇଟା ସବୁ ପଖାଲ ଭାତର ଆଇଟମ୍ ହଉଛେ। ଇ ଯେନ୍ ଗରମ କରୁଛେ କିନି, ଆମର୍ ଘରେ ବିଲକୁଲ ଗରମ ଭାତ ନାଇଁ ଖାଉଁ ବୋଲଛନ୍ କିଏ, ହଜବେଣ୍ଡ ତ ବିଲକୁଲ ନାଇଁ ବୋଲଛନ୍। ଆଉ ମୋର୍ ଛୁଆମାନଙ୍କର ବି କିଛି ଡିମାଣ୍ଡ ନାଇଁ। ବେଲେ ଏଇରେ ଦେଖ, ଆମର୍ ପାତଲଘଣ୍ଟାଟା ହେଇଗଲା। ଇଟା ହେଲା ପାତଲଘଣ୍ଟା ଚୁଟଚୁଟି ବେସାର ଦିଆ। ଆଉ ଯେନ୍‌ମାନେ ତ ପଖାଲ ଭାତ ଖାଉଥିବ, ଅଟୋମେଟିକ୍ ଏନ୍ତା କରିକିରି ଖାଉଥିବେ। ଆଉ ଯେନ୍‌ମାନେ ବି ନୁହେଁ କର କିନି, ଏନ୍ତା କରିକିରି ଦିନେ ବନେଇ ରଖବ ଆଉ ଖାଇ ରଖବ, ବହୁତ ବଢ଼ିଆ ଟେଷ୍ଟ ଲାଗ୍‌ସି। ଠିକ୍ ଅଛେ ଫ୍ରେଣ୍ଡସ୍, ଫେର୍ ଆଗକେ କାଣା କରୁଛେଁ ଯେ ବତଉଛେଁ। ଫ୍ରେଣ୍ଡସ୍ ଦେଖ, ଇଟା କିନି କଙ୍କଡ଼ୋ ଆଲୁ ଇହାଦେ ଭାଜମି। ସେ ପାତଲଘଣ୍ଟାକେ ଉତରେଇ ନେଇକିରି ଇଟା କଢ଼େଇକେ ଧୁଇ ଆନିଛେଁ। ଆଉ ଫେର୍ ଇଟାକେ ବସେଇ ନେଇଛେଁ। ଦେଖ, କଢ଼େଇ ତପି ଗଲା, ତାପରେ ତେଲ୍ ଦେମା ଇଥୁ। ଇଥୁ ଦେମା ତେଲ୍। ଆଉ ଇନୁ ଛୁଆମାନେ ଆଉ ହଜବେଣ୍ଡ କ୍ୟାରମ୍ ଖେଲୁଛନ୍, ଆବାଜ ବି ଆସୁଥିବା। ଟିକେ ଆମେ ତେଲ୍ ଦେମା ଇଟା ପଞ୍ଚଫୁଟନ୍। ଫୁଟି ଯାଉ। ଇଟା ଫୁଟି ଗଲାନ। ଇଟା ମିର୍ଚା ପକାମା ଟିକେ ଟିକେ କରିକି ଫାଲେ। ଶୁଖା ମିର୍ଚା ମୁଞ୍ଜିକେ ବାହାର କରି ନେଇଥିଲି। ସେଦିନ ଅଏଲ୍ ଦେଇକିରି ଭାଜିଥିଲି ଯେ ଦେଖେଇଥିଲି, ବିନା ଅଏଲ୍ ଦେଇକିରି, କିଛି ବିନା ମସଲା, କିଛି ମସଲା ବି ନାଇଁ ଦଉଁ, ଅଏଲ୍ ଭାଜମା। ଆଉ ଭଜା ଥି କିନି ପାଏନ୍ ବି ନାଇଁ ଦଉଁ, ବିନା ପାଏନ୍ ଆଉ ବିନା ମସଲା ଥି ଭାଜମା, ଖାଲି ହଲ୍ଦି, ନୁନ୍ ଆଉ କଲର୍ ଗୁଣ୍ଡ ଟିକେ ଦେଇକି। ନାଇଁ ଦିଏ ପାଏନ୍ ବୋଲି। ତାପରେ ଇହାଦେ ଦେମା ହଲ୍ଦି। ତାପରେ ଦେମା ନୁନ୍, ତାପରେ ଦେମା କଲର୍। ଇ ତିନିଟା ଜିନିଷକୁ ବଢ଼ିଆ ଭାଜମା। କେନ୍ତା ବଢ଼ିଆ ଲାଗ୍ବା ଦେଖ, ପୁରା ଗୁଟା ଗୁଟା ରହେସି, ପୁରା ସିଝିକିରି ଆଲୁ ଗୁଟା ଗୁଟା ବି, କଙ୍କଡ଼ୋ ବି ଗୁଟା ଗୁଟା। ଦେଖ, ଏଇଟା ଟିକେ ଆମେ ତାହେଲେ ଘାଣ୍ଟି ନେଲା ପରେ କି ତାପରେ ପାଏନ୍ ପୁନା କିଛି ନାଇଁ ଦଉଁ, ଏଇଟା ତେଲେ ତେଲେ ହିଁ ଭାଜି ହେବା। ତାପରେ ଦେଖ, ଏଟାକେ ଯିଏ ଚାହିଁଲେ ବି ମସଲା ବି ଦେଇପାରିବେ, କିନ୍ତୁ ମୁଇଁ ମସଲା ଫସଲା କିଛି ନାଇଁ ଦେବାର୍ ନ। ଏ ଦେଖ, ପୁରା ଘାଣ୍ଟି ସାରିଲି, ଆଉ ଏଇନା ସବୁଆଡ଼େ କରିନେଲି। ତାପରେ ଗ୍ୟାସ୍‌କେ ଇହାଦେ ପୁରା ଲୋ ନ ଟିକେ ମିଡିୟମ୍ ରଖମା, ଆଉ ତାପରେ ଡାବି ନେମା, ଆଉ ମଝି ମଝି ଫେର୍ ଘାଣ୍ଟମା ଟିକେ ଟିକେ। ଠିକ୍ ଅଛେ ଫ୍ରେଣ୍ଡସ୍। ଇହାଦେ ଫ୍ରେଣ୍ଡସ୍ ଦେଖମା। ଦେଖ, ଗ୍ୟାସ୍ ବନ୍ଦ କରିନେଇଛେଁ, ତେଲ୍ ମାନେ ବି କେନ୍ତା ସୁନ୍ଦର ବାହାରି ଆସଲାନ ଏଠୁ, ଆଉ କେନ୍ତା ବଢ଼ିଆ ଭାବେ ଭାଜି ହଉଛେ। ଟିକେ ପାଏନ୍ ବି ଝିଟି ନାଇଁ, କିଛି ନାଇଁ। ଦେଖ, ବିନା ପାନି କେନ୍ତା ସୁନ୍ଦର ଭଜା ହେବା ଆମର୍। ତାପରେ ଇହାଦେ ଫେର୍ ଇଟାକେ ଇଆଡ଼େ ସିଆଡ଼େ କରିନେମା, ଆଉ ଫେର୍ ଇଟାକେ ଦାବି ନେମା। ଆଉ ଟିକେ ବାଗିର୍ ଗ୍ୟାସ୍‌କେ ଖାଲି ବଢ଼ାମା ଟିକେ ଜଷ୍ଟ। ଠିକ୍ ଅଛେ ଫ୍ରେଣ୍ଡସ୍, ଆଉ ଫେର୍ 5 ମିନିଟ୍ ପରେ ଦେଖମା। ଆଉ ଇହାଦେ ଫ୍ରେଣ୍ଡସ୍ ଦେଖମା, ପୁରା ତ ସିଝି ଯାଇଥିବାର କଥା। ଆଉ ଏ ଦେଖ, ପୁରା ଆଲୁ ମାନେ ସିଝି ଗଲାନ। ଆଉ ଯେନ୍ଟା ବି ଟିକେ ଟିକେ ନୁହେଁ ସିଝେ କି ନି, ଇହାଦେ ଗ୍ୟାସ୍‌କେ ସିମ୍ ନାଇଁ କରୁ, ଇହାଦେ ଗ୍ୟାସ୍‌କେ ବଢ଼େଇ ନେମା ପୁରା। ଆଉ ମାତ୍ର 2 ମିନିଟ୍ ଲାଗି କି ନି, ଏ ଦେଖ, ସିଝି ଗଲାନ କି ନି, କେନ୍ତା ଆଲୁ ମାନେ ଭାଙ୍ଗି ଯାଉଛେ। ଏ ଦେଖ, ଇଟା ମାନେ ସିଝବାନ କେନ୍ତି ଦେଖିନେମା ତ ଟିକେ, ସିଝି ଗଲାନ। ଏ ଦେଖ, ଠିକ୍ ଅଛେ ଫ୍ରେଣ୍ଡସ୍, ଇହାଦେ ହାଇ କରିକି ଇଟାକେ ଜଷ୍ଟ 2 ମିନିଟ୍ ଲାଗି ଦାବି ନେମା, ତାପରେ ଫିର୍ ଦେଖମା। ତ ଫ୍ରେଣ୍ଡସ୍ ଦେଖ, ଏଇଟା 2 ମିନିଟ୍ ତ ହେଇଗଲାନ। ଦେଖ, ମୋର୍ ଭଜା ମାନେ କେନ୍ତା ସୁନ୍ଦର ହେଇଛେ, ସବୁ ସିଝି ବି ଗଲାନ, ଆଲୁ ସିଝି ଗଲାନ, କଙ୍କଡ଼ୋ ସିଝି ଗଲାନ। ଆଉ ଇହାଦେ ନାଇଁ ଡାବିକିରି କିନି ଇଟାକେ ସେ ଲାଲ୍ ହେବାର୍ ଲାଗି ବସାମା। ଯେନ୍ ମାନେ ଏନ୍ତା ବିନା ପାଏନ୍ ଦେଇକିରି ଭାଜୁଛ କି ନି, ଏନ୍ତା ବିନା ପାଏନ୍ ଦେଇକିରି ଥରେ ଭାଜି ଦେଖବ, ଗ୍ୟାସ୍‌କେ ପୁରା ସ୍ଲୋ କରି କରି। ଆଉ ଦେଖବ, ହେ ଭଜା ଖାଇ ଦେଖବ, ପାଏନ୍ ଦେଇକି ଯେନ୍ ଭଜା ଭାଜସୁଁ ଆମେ, ହେଟା ଖାଇ ଦେଖବ। ଇଟା ଆହୁରି ବହୁତ ବଢ଼ିଆ ଟେଷ୍ଟ ଲାଗ୍ସି। ଏ ଦେଖ, କଲର୍ ତାର କେନ୍ତା ଦିଶୁଛେ ଦେଖ। ଦେଖ ଫ୍ରେଣ୍ଡସ୍, ଭଜା କେନ୍ତା ମୁସମୁସା ହେଲାନ। ଠିକ୍ ଅଛେ, ଇଟାକେ ଆଉ ମସମସା ନାଇଁ କରୁଁ, ଏତ୍କି ଥୁ। ଇହାଦେ ଗ୍ୟାସ୍‌କେ ବନ୍ଦ କର୍ମା। ଆଉ ଦାବି ନେମା। ଠିକ୍ ଅଛେ। ଆଉ ଠିକ୍ ଅଛେ ଫ୍ରେଣ୍ଡସ୍, ଯଦି ଭିଡ଼ିଓ ଭଲ୍ ଲାଗ୍ବା ବେଲେ କି ନି, ସିଓର ଲାଇକ୍ ଟେ କରବ, ସାଙ୍ଗମାନଙ୍କର ସାଙ୍ଗେ, ଫ୍ୟାମିଲି ମେମ୍ବର ମାନଙ୍କର ସାଙ୍ଗେ ସେୟାର କରିନେବ। ଆଉ ଯେନ୍ ମାନେ ମୋର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ ନାଇଁ କର, ସବସ୍କ୍ରାଇବ୍ କରିଦେବ। ଆଉ ଯେନ୍ ମାନେ ସବସ୍କ୍ରାଇବ୍ କରି ସାରିଛନ୍, ସେମାନଙ୍କୁ ବହୁତ ବହୁତ ଧନ୍ୟବାଦ। ଆଉ ମୋର୍ ଯେନ୍ ଯେନ୍ ନୂଆ ନୂଆ ସବସ୍କ୍ରାଇବର ମାନେ ଜୁଡ଼ୁଛନ୍ କି ନି, ଦେଖବ, ମୁଇଁ ଆଗରୁ ବହୁତ ବି ଭିଡ଼ିଓ ମାନେ ଦେଇଛେଁ। ଆଉ ଠିକ୍ ଅଛେ ଫ୍ରେଣ୍ଡସ୍, ଆଜି ଏତ୍କିରେ ରହୁଛେଁ, ଫିର୍ ଦେଖା ହେମା ନେକ୍ସଟ ଭିଡ଼ିଓରେ। ରହେଲି, ଜୁହାର, ଜୟ ମା ସମଲେଇ।